ହେଲୋ, ହାଏ, ସମସ୍ତଙ୍କୁ ମୋର୍ ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବ। ଗୌତମୀ କେନ ଏଇଟା ବୁଲି ବୁଲି ଆଇସ୍କ୍ରିମ୍ ଖାଉଛେ, ଆସନ୍ ତ ଟିକେ ଦେଖମା। ବରଗଡ଼େ ଲାଗିଛେ ପରେ ଶ୍ରାବଣ ମେଲା। ଆଉ ଶ୍ରାବଣ ମେଲା ଟିକେ ବୁଲି ନାଇଁ ଆସଲେ ହେବା କାଏଁ ଯେ? ମେଲା ଲାଗବାର୍ ପରେ ମାସେ ହେଇଗଲାନ, ହେଲେ ଆମେ ଦେଖ ତ ନାଇଁ ଆସିଥାଇ ଯେ। କାଁ କର୍ମା, ଛୁଆମାନଙ୍କର ସ୍କୁଲ ଟ୍ୟୁସନରେ ଟାଇମ୍ ନାଇଁ ମିଲବାର୍ ପରେ ମେଲା ବୁଲି ଆଇବାର୍ ଲାଗି। ହେଲେ ଇଟା ରାଖୀ ଲାଗି 2 ଦିନ ଛୁଟି ମିଲିଥିଲା, ତ ଭାବଲୁ ଯାଉଁ ଟିକେ ମେଲା ଆଡୁ ବି ବୁଲି ଆସ୍ମା ଆଉ ରାଖୀ ବି ଘିନି କରି ଆସ୍ମା। ହେଲେ ସବୁଆଡେ ପରେ 2 ଦିନ ରାଖୀ ଶୁଭୁଛେ, ଗୁଟେ ଦିନ ଗୁରୁବାର ଆଉ ଗୁଟେ ଶୁକ୍ରବାର। କେନ୍ ଦିନେ ରାଖୀ ବାନ୍ଧି ହେବା ଯେ ମୁଇଁ ବି ବୁଝି ନାଇଁ ପାରବାର୍। ଆଉ ଆମର୍ ମେଲା ବୁଲା ବି ସଲାନ, ଇହାଚିନି ଯିମୁ, ରାଖୀ ରୁଖା ଟିକେ ଘିନି କରି ବି ଘର୍ ଯିବାର୍ ଅଛେ। ରାଖୀ ଇନ ବି ଥିଲା କହ ତ, ହେଲେ ଦେଖିଲି ଯେ ମତେ ଟିକେ ପସନ୍ଦ ନାଇଁ ଆଏଲା। ଆଉ ରାଖୀ ଷ୍ଟଲ୍ ଲାଗିଛେ ପରେ, ଆଉ ଇନେ ନେମି ବେଲେ ହେବା କେଁ କହ ତ? ହେନ ଯିବୁ ବେଲେ ବହୁତ ଭେରାଇଟି ରାଖୀ ବି ଥିବା, ଆଉ ବହୁତ ସାରା ଦୁକାନ ବି ଥିବା, ତ ଦେଖିକରି ବାଛି କରି ଆନବ ତ ଭଲ୍ ଲାଗ୍ବା। ଆଉ ସତ୍ କହେମି ବେଲେ ମତେ ପହେଲା ଦେଖବାର୍ ଅଛେ ରାଖୀ ଷ୍ଟଲ୍ ବି କେତେ ଭିଡ଼୍ ଅଛେ, କେତେ ରାଖୀ ଅଛେ, କେନ୍ତି କେନ୍ତି ଡିଜାଇନର ରାଖୀ ଆସିଛେ, ତ ସେଟା ଦେଖବାର୍ ଇଚ୍ଛା ଅଛେ। ତ ଆଉ ଲେଟ୍ ନାଇଁ କରି କରି ଚାଲୁନ୍ ମୀନା ବଜାରନୁ ଆମେ ବାହାରି ଯିମା। ସତ୍ କହେମି ବଲେ ରାଖୀ ଷ୍ଟଲ୍ ତ ବହୁତ ଲାଗିଥିଲା ଆଉ ଭିଡ଼୍ ବି ବହୁତ ଥିଲେ, ତ ଆପଣମାନଙ୍କୁ ଦେଖାମି ଭାବଲି ତ ଦେଖେଇ ବି ନାଇଁ ପାରଲି। କାଁ କରି ସାଗର ବାବୁ ମତେ ମନା କଲେ, "ବବି, ବହୁତ ଭିଡ଼୍ ଅଛନ୍, ଇ ଜାଗାରେ ତୁମେ ରାଖୀ ବି ବାଛି ନାଇଁ ପାର, ତ ଖାଲି ଦୁକାନଟେ ଦେଖିକରି ନେଇଯ" କହିଲେ।